ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ ଭ୍ଲଗକେ। ତ ଇଟା ମୁଇଁ ବାହାରି ପଡ଼ଲିନ ସକାଲ ସକାଲ, ପନିପରିବା କିଛି ନାଇଁନ ଘରେ, ପନିପରିବା ଟିକେ ଆନମା ଆଉ କାରକେ ତାର ଗ୍ୟାରେଜରେ ରଖିଦେମା ଆଉ ସେନ ସ୍କୁଟି ଅଛେ, ନେଇକିରି ଆସମା। କାର ଧରିକି ତ ସବୁଆଡ଼େ ଯାଇ ନାଇଁ ହୁଏ, ତ ସ୍କୁଟିଟା ନେଇ ଆଏମା, ସୁବିଧା ଅସୁବିଧାରେ କାମ ଦେବା ବୋଲିକିରି। ତ ମୁଇଁ ଗାଡ଼ିରେ ବଏସି, ଫେର୍ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେଁ। ତ ଯେନ୍ତା କହିଲି, ଗାଡ଼ିଟା ଥୁଇଦେମା ଆଉ ସାମାନ କେତେଟା ଆନମା, ମେଡିସିନ ପତର ବି ଟିକେ ଆନବାର ଅଛେ। ଆଉ ଆସଲା ପରେ, ପରଦିନ କି କାଲି, I think ପରଦିନ, ଯେନ୍ ରିଲାଏନ୍ସରୁ ସାମାନ ମାନେ ଆସିଥିଲା ଘରର ଲାଗି, ସେଟା ମାନେ ଦେଖାମି। ଆଉ ନୂଆ ସାମାନ ଗୁଟେ ବି ଘରକେ ଆସିଛେ, ହେନ୍ତେ ବହୁତ କିଚେନର ସାମାନ ଆସିଛେ, ସେଟା ବି ଅନବକ୍ସିଂ କର୍ମା। ଆଉ ଟିକେ ଗପସପ ଅଛେ, ବହୁତ ଇମ୍ପୋର୍ଟାଣ୍ଟ କଥାଟେ, ଯେନ୍ଟା ଥମ୍ବନେଲରେ ଦେଖଲେ, ସେତାର ବାବଦରେ ବି ଟିକେ ଡିସ୍କସନ କର୍ମା। ତ ମୁଇଁ ମାରି ଆସି ଘେରେ ମାର୍କେଟରୁ, ସାମାନ ପତର ଟିକେ ନେଇ ଆସି, ଫେର୍ ଆପଣମାନଙ୍କର ସାଙ୍ଗେ ଘରକେ ପହଞ୍ଚିଲେ କଥା ଲାଗୁଛେ। ବେଶୀ ହେନ୍ତା କିଛି ଇମ୍ପୋର୍ଟାଣ୍ଟ ଜିନିଷ୍ ନାଇଁ ଆନି, ବେଶୀ ତ ଅନା ହେଇଛେ, ବିସ୍କିଟ୍ ଫିସ୍କିଟ୍ ଏକା ଅନା ହେଇଛେ। ଇ ଡାଇଜେଷ୍ଟିଭ୍ ବିସ୍କିଟ୍ ବଡ଼ ପ୍ୟାକେଟଟା ମିଲେ ନାଇଁ ଇନ, ହେଥିର୍ ଲାଗି। ଆଉ ଏଟା ତିନିଟା ଡବା ଆନିଛେ, ଯେନ୍ଥିରେ କି ଲେଖା ହେଇଛେ କଫି ଆଉ ଟି ବୋଲିକିରି। ତ କଫିଟାକେ ଆମେ ସଲ୍ଟ କରିଦେମା ଆଉ ସେଥିରେ ରଖିଦେମା ସାମାନ ମାନେ। ଆଉ ଏଟା ହେନ୍ତେ ଆନିଛେ, ଜେଲି ପାଉଡର ଆନିଛେ, କେସୁଲେ ଜେଲି ବନାବାର୍ ଲାଗି, ଆଉ ତାର ଛତୁଆ ବନାବାର୍ ଲାଗି ବୁଟ ଡାଲି ଆନିଛେ ଭଜାଟା, ହେନ୍ତେ ଆନିଛେ ସାମାନ ଟିକେ, ବେଶୀ ବି ନାଇଁ ଆନି। ଆଉ ରାସନ ସାମାନ ଫେର୍ କାଲି ପରଦିନ ଆଡ଼େ ସୁବିଧା ହେଲେ ନେଇକି ଆସ୍ମି, ସେଟା ବି ସରିଗଲାନ। ଆଉ ଇଟା ନେକ୍ସଟ ଆସିଛେ ଆମର୍ ଇଣ୍ଡକ୍ସନ୍। ଏଟା ଆମର୍ ଇଣ୍ଡକ୍ସନ୍ ବର୍ଷେ ହେଲା ପୁଡ଼ି ଯାଇଥିଲା, ତ ନାଇଁ ମଗଉଥେଁ, ନୂଆ ଘରକେ ଆଏଲା ଦିନୁ ମଗାମି ମଗାମି ବୋଲି, ଏଟ୍ ଲାଷ୍ଟ ଇଟା ଦିୱାଲୀ ଅଫରରେ ଭଲ୍ ଅଫର୍ ମତେ ମିଲଲା, ତ ମୁଇଁ ଇଟା ମଗେଇ ଆନିଛେଁ। ଏଟା ଫ୍ଲିପକାର୍ଟରୁ ମଗେଇଛେଁ, ତ ଏଟାକେ ବି ଏତକର୍ ରନ୍ଧା ଘରେ ଆପଣମାନେ ଦେଖବାକେ ପାଇବେ। କାଣା ବନାବୁ? ହାଁ? ବନେଇ ଜାନିଛୁ? ହଁ। ହାଁ? ବନା, ବତା ତ କେନ୍ତା ବନାସନ୍, କ୍ୟାମେରା ସାମନାରେ ବତା। ଖୁଲି ଦିଅ। ଏଟା ଧର। କେନ୍ତା ବନାସନ୍ ଜେଲି? ପଛକେ ଯା, ପଛକେ ଯା, ପଛକେ ଯା। ପାରି ଦିଅ। ଫଡ଼ା ନି ହୁଏ, କେନ୍ତା ବନାସନ୍ ବତା ପହେଲା। ଦେଖିଥିଲୁ ପରେ। ଚାମଚ, ଗୁଟେ ଗ୍ୟାସ ଆନ, ପାନି ଆନ, ଚାମଚ ଏନ୍ତା ଏନ୍ତା କରି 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 ପୁରା ଆମେ ଫିର୍ ଜେଲି ବନାଇବ ଫେର୍। ଠିକ ଅଛି, ତ ଗୋଟେ ଚଟି ଆଣିକି ଜେଲି ବନାବି। ଗୋଟେ ଗ୍ୟାସ ପାନି ଆନ, ଆଉ ଫେର୍ ହଁ। ଗ୍ୟାସ ଗୋଟେ ଆନ, ପାନି ଦିଅ, ଫେର୍ ଚାମଚ ଦିଅ, ଫେର୍ ଏଟାକେ କାଟି ରଖ କଟ କରି, ମୁଇଁ ଦେବି, ଫେର୍ ମୁଇଁ ଫେର୍ ମିକ୍ସ କରିବି। ଦେଖିଲ? ହଁ, ଦେଖିଲି, ଜାନିଲି ଯେ। କାଣା କରିବୁ ଟିକେ କହିଦେ। କେନ୍ତା ଗୋଲ ଗୋଲ ମିକ୍ସ କରି କରି କରବା। କେନ୍ତା କର, କେନ୍ତା ଜେଲି ହେବା? କାଣା କଲେ ଜେଲି ହେବା? ମିକ୍ସ କଲେ। ମିକ୍ସ କଲେ, ମିକ୍ସ କରି କରି କରୁଛ। ଦେଖ, ମୁଁ ପାଣି ଆଣିଛି। ଆମର୍ ଦୁଇ ଯକ୍ଷ ଏଇଟା ପଡ଼ିଗଲେ ମୋର୍ ପଛେ ଜେଲି ବନେଇ ଦେବାର୍ ଲାଗି। ଆଉ ମୁଇଁ କହିଲି ଭିଡିଓ ଟିକେ ଦେଖସି, ତାପରେ ତମର୍ ଲାଗି ଜେଲି ବନେଇ ଦେମି ବେଲେ, ନାଇଁ ନାଇଁ, ଆମେ ଜାନିଛୁଁ, ଆମେ ବତାମୁ ବୋଇଲେ। ଆର୍ ସେମାନେ ତାଙ୍କର୍ ତାଙ୍କର୍ ଯାହା ଯାହା କହେଲେ, ମୁଇଁ ତାହା ତାହା କଲି। ବାକି ଏଇଟା ଜେଲି ନାଁରେ ପୁରା ଫୁସ୍ ହେଇଗଲା, ବିଲକୁଲ ଜେଲି ହେଇ ନାଇଁ ପାରଲା। ତ ନେକ୍ସଟ କେବେ ଫେର୍ ଭିଡିଓ ଦେଖିକିରି ମୁଇଁ ଏଇଟା ଟ୍ରାଏ କରମି। ଆଉ ଯାହା ବି ହେଲା, ଏମାନଙ୍କୁ ବୋଇଲି କି ଯ ଗାଧଭ ଯ, ମୁଇଁ ଇଟା ଫ୍ରିଜରେ ରଖି ଦଉଛେଁ, ଫେର୍ ଇଟା ଫ୍ରିଜରେ ରଖଲା ପରେ ହେଇଯିବା, ତାପରେ ଖାଇବ ବୋଲିକିରି। ତ ସେମାନେ ମାନିଗଲେ। ବାକି ସନ୍ଧ୍ୟାରେ ଫେର୍ କେଶୁ ସେଟାକେ ସୁର୍ କଲା ଆର୍ ଟିକେ ରୋଡ଼ା କିଲ୍ଲା କଲା, ତ ମୁଇଁ ଘିନଲା ଜେଲି ଗୁଟେ ତାକେ ଦେଇଦେଲି। ଭିଡିଓ ଦେଖି ଦେଖି କେଶୁର ଡିମାଣ୍ଡ ବହୁତ ଅଧିକା ବଢ଼ିଗଲାନ ଏଭେ। ସବୁ ଜିନିଷ୍ ଜାନୁଛେ, ଦେଖୁଛେ, ବୁଝୁଛେ, ତ ତାର୍ ନୂଆ ନୂଆ ଟାଇପ୍‌ର ଏଭେ ଡିମାଣ୍ଡ ହଉଛେ, ଆମେ ବି ପୁରା ଅଥା ହେଇଯାଉଛୁଁ। ବଟ୍ ହେବା, ନୂଆ ଜିନିଷ୍ ଶିଖୁଛେ, ଜାନୁଛେ ବୋଲେ ଆମେ ସେଥିରେ ଖୁସି ବି ହେଇଯାଉଛୁଁ। ତ ଏବେ ଦେଖୁନ୍, ଏଟା କେଶୁ ଗାଧି ଗୁଧା କରି ଆସିଗଲାନ, ଆର୍ ଇଆଡ଼େ ମୁଁ ତାକେ ଖୁଅଉଛେଁ। ଆଉ ଏବେ ପହଞ୍ଚି ଗଲା ଆମର୍ ସୋଫା। ଘରକେ ଆସିଗଲା ସୋଫା ଦେଖଲେ, ଆଉ ଯାହା ବି ଭ୍ଲଗିଂ ଆପଣମାନଙ୍କର ସାଙ୍ଗେ ଆଜି କରିପାରିଲି, କଲି। ଆଉ ଆଜି ଏହେଦେ କଥା ହେମା ମୋଷ୍ଟ ଇମ୍ପୋର୍ଟାଣ୍ଟ ଜିନିଷ, ଯେନ୍ଟା କି ବହୁତ ଦିନ ସେୟାର କରମି ବୋଲୁଛେଁ, ବଟ୍ ନାଇଁ କରୁଥାଇ। ଅଲଗା ଅଲଗା ଇଭେଣ୍ଟ ଥିଲା, ହେଥିର୍ ଲାଗି, ମାନେ ଅଲଗା ଅଲଗା ଭ୍ଲଗିଂ ଚାଲିଥିଲା, ହେଥିର୍ ଲାଗି। ତ ଆଜି ଭାବୁଛେଁ ଆଟ୍ ଲାଷ୍ଟ ଆପଣମାନଙ୍କର ସାଙ୍ଗେ ସେଟା ସେୟାର କରିଦେମି। ତ ଏଇଟା ହଉଛେ ଯେନ୍ ଦିନ ଆମେ, ଆରାଉଣ୍ଡ 2 ନା 3 ତାରିଖର କଥା, ଯେନ୍ ଦିନ ଆମେ ସୋଫା ବୁକିଂ କରବାର୍ ଲାଗି ଝାରସୁଗୁଡ଼ା ଯାଇଥିଲୁ, ହେଇ ଦିନ ମୁଇଁ ପ୍ରାୟ ଆରାଉଣ୍ଡ 500 ଟଙ୍କାର ଫ୍ରୁଟ୍ସ ନେଇକି ଆସିଥିଲି। ତାର ଆଘର ଦିନ ଗୋଟେ ଭିଡିଓ ଦେଖିଥିଲି, ଯେନ୍ଥିରେ କି ଥିଲା 5 ଡେଜରେ, ସରି, 3 ଡେଜରେ 5 କିଲୋ ବୋଲି। ତ ମୁଇଁ ବହୁତ ଖୁଶ ହେଇଗଲି। ଆଉ ଚାଲ କର୍ମା, ଫ୍ରୁଟ୍ସ ତ ଖାଇବାର ଅଛେ, ଆଉ ପେଟ ଭରତେଲ ଖାଇବାର ଅଛେ, ଆଉ ନେଇ ଆସୁ ବୋଲିକରି କହିଲି, ଆଉ ନେଇ ଆସଲି ସେନୁ ଝାରସୁଗୁଡ଼ାରୁ। ଆଉ ଆର ଦିନ ଷ୍ଟାର୍ଟ ହେଇଗଲି ଡାଏଟିଂରେ। ସେଟା ଥିଲା ଶୁକ୍ରବାର, ଶନିବାର ଆଉ ରବିବାର ସରୁଥିଲା, 3 ଦିନର। ତ ଶୁକ୍ରବାର ଯେନ୍ ଦିନ କଲି, ବହୁତ ବଢ଼ିଆ ଥିଲା। ତ ମୁଇଁ ଚାହୁଁଥିଲି ସେଟା ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି, ବଟ୍ ଏହାଦେ ସଜେସନ ଭୁଲରେ ବି ନାଇଁ କରବେ। ଇ ଅନଲାଇନ ଯାହା ବି ଡାଏଟ୍ ପ୍ଲାନ୍ ଦେଖଉଛନ୍, ସେମାନଙ୍କୁ ସୁଟ୍ କଲା, ସମସ୍ତଙ୍କୁ ଆକ୍ଚୁଆଲି ସବୁ ଜିନିଷ ସୁଟ୍ ନାଇଁ କରେ, ପର୍ସନ ଟୁ ପର୍ସନ ବହୁତ ଭେରି କରସି। ଆଉ ଯେନ୍ଟା କି ମୁଇଁ ଫଲ୍ ପାଇଗଲି ନ, ଫଲ୍ ଖାଇକିନା ପୁରା ଫଲ୍ ପାଇଗଲି। ତ କାଁ ହେଲା ନା, ସେଟା ଶୁକ୍ରବାର ଖାଇଲି, ଆଉ ଶନିବାର ଦିନ ଏତେ ଏନର୍ଜେଟିକ ଲାଗଲା ଆଉ ଏତେ ଭଲ୍ ଲାଗଲା। ଆଉ ସତ୍ କଥା କହେମି, 1.5 କିଲୋ ୱେଟ୍ କମି ବି ଯାଇଥିଲା। ଶନିବାର ଦିନ ଟିକେ ଟିକେ ୱିକ୍ ଲାଗଲା, ଆଉ ରବିବାର ଦିନ ସରତେଲ, ମଣ୍ଡେ ଦିନ ସକାଲୁ ମୁଇଁ ଖଟୁ ଆଉ ତଲକେ ପାହା ବି ଦେଇ ନାଇଁ ପାରଲି, ମୋର୍ ମୁଡ୍ ଏତେ ଜୋର ବୁଲାଲା। ତ ସେ ଦିନଟା ଯେନ୍ତା ହେଲେ ଆଡଜଷ୍ଟ କରିଦେଲି। ବହୁତ ବହୁତ ଅଡ୍ ଲାଗଲା। ଫେର୍ ମଝି ମଝିରେ ମୁଡ୍ ବୁଲଉଥିଲା, ଫେର୍ ଠିକ୍ ହଉଥିଲା, ଫେର୍ ବୁଲଉଥିଲା, ଫେର୍ ଠିକ୍ ହଉଥିଲା। ତ ଏହେଦେ ସିଚୁଏସନ୍ ଏନ୍ତା ହେଲା ବଲାଙ୍ଗୀରରୁ ଆସଲା ପରେ। ଏହେଦେ ମୁଇଁ ଆଉ ଲିଟରାଲି ମତେ ଏତ୍କି ଲାଗୁଛେ କି ମୁଇଁ ରାତି ଶୁଇଲା ବେଲେ ମତେ ଲାଗୁଛେ କି ମୁଇଁ ଧୁଲିରେ ଶୁଇଛେଁ। ଇ ଜିନିଷ ମୋର୍ ସାଙ୍ଗେ ହେଇଥିଲା, ଏଇଟା ଫାର୍ଷ୍ଟ ଟାଇମ୍ ନାଇଁ, ଏଇଟା ସେକେଣ୍ଡ ଟାଇମ୍ ହେ। ଯେତେବେଲେ ମୁଇଁ କଲେଜରେ ଥିଲି, ଏଇଟା ହଉଛେ ହାଇପର ଏସିଡିଟି। ମୁଇଁ ପହିଲା ଭାବଲି କି ବିପି ଲୋ ହେଇଛେ, ବଟ୍ ବିପି ଲୋ ନାଇଁ ହେଇ। ବିପି ଚେକ୍ କଲି ବଲାଙ୍ଗୀରରେ ଘରେ ବାପା କଲେ। ଆଉ ହାଇପର ଏସିଡିଟି ଏଇଟା ମୋର୍, ଏଇ ଜିନିଷଟା ହେସି ମୋର୍ ସାଙ୍ଗେ, ହେଇଥିଲା ଥରେ। ଆଉ ସେଥିଲାଗି ଆମେ ବହୁତ କନଫ୍ୟୁଜ ହେଇଥିଲୁ ଆଉ ବହୁତ ଜାଗା ଡକ୍ଟର ଦେଖେଇଥିଲୁ। ବାକି ଲାଷ୍ଟକେ ଏସିଡର ମେଡିସିନ ଆଉ ଯେ ମୁଡବୁଲା ମେଡିସିନ ଖାଇଲା ପରେ ସେଟା ମୁଇଁ ଠିକ୍ ହେଇଥିଲି। ତ ଏକ୍ଜାକ୍ଟଲି ସେ ଜିନିଷ ଫେରଘା ଷ୍ଟାର୍ଟ କଲି ନ। ଆଉ କେନ୍ସି ବି ଜିନିଷ ଲାଗି ବେଶୀ ଡେସ୍ପରେଟ୍ ହେଲେ, ମାନେ ଦୌଡ଼ିକିରି ଗଲେ ଝୁଣ୍ଟି ହେବାର ଚାନ୍ସ ଯେନ୍ ଥିସି କହେସନ୍, ଏକ୍ଜାକ୍ଟଲି ହେନ୍ତା। ମୁଇଁ ବହୁତ କମ୍ ଦିନରେ ବହୁତ ଜଲ୍ଦି ଶୁଖି ଯିମି ଭାବଲି, ବଟ୍ ଆଗରୁ ଯେନ୍ଟା ଥିଲା ମୋର୍ ବହୁତ ବଢ଼ିଆ ଥିଲା, ଠିକ୍ ଟାଇମରେ ଖାନା ପିନା ଆଉ ଛନା ଛୁନିଆ ବାହାରଟା ଯେନ୍ ଆଭଏଡ୍ କରୁଥିଲି, ଠିକ୍ ତ ଶୁଖୁଥିଲି, ସ୍ଲୋ ସ୍ଲୋ ଥିଲା, ବଟ୍ ବର୍ଷେ 1.5 ବର୍ଷେ ତ ଶୁଖି ଯାଇଥିତି ନା। ଯେନ୍ତା ବି ହଉ ସେଟା, ହେନ୍ତେ ତ ବୁଢ଼ୀ ନାଇଁ ହେଇଯିବାର ତାଲି, ବଟ୍ ଇଟା ବହୁତ ସ୍ପିଡ, ପୁରା ମାସେ ଥି ସବୁ ଶୁଖିଯିବା ଏଟା ସେଟା ଭାବଲି। ତ ଜିନଲି, ମାନେ ଜିନିଷଟେ ଶିଖଲି, ନୂଆ ଜିନିଷଟେ ନିଜର ପର୍ସନାଲ ଏକ୍ସପିରିଏନ୍ସରୁ, ସେଥିର୍ଲାଗି ମୁଇଁ ବହୁତ ଖୁସି ମନେ କରୁଛେଁ। ବଟ୍ ସତ୍ କଥା କହେମି, ବହୁତ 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 ଖରାପ ଲାଗୁଛେ। ଇଭେନ୍ ମାନେ ମୁଇଁ ମାନେ ସବୁ ଜିନିଷ ମତେ ହଲୁଛେ ହଲୁଛେ ବାଗି ଲାଗୁଛେ। ମାନେ ଏତେ କନଷ୍ଟାଣ୍ଟ ଅଛେ, ଠିକ୍ ଅଛେ, ଟିକେ ଏନ୍ତା କଲି ବେଲେ ବତେଇ ବି ନାଇଁ ପାରେ କେନ୍ତା ଲାଗୁଛେ ଯେ। ଆଖି ବନ୍ଦ କରିଥିବାର ତକ୍ ବି ସବୁ ଜିନିଷ ଅଡ୍ ଲାଗୁଛେ। ତ ହେବା, ଇଟା ରହେବା ହେଦେ। ଆଉ ଇଟାର ମେନ୍ ଥିସି କି ମାନେ ପୁରା ଏନ୍ତା ହେବା, ମତେ ବହୁତ ଜିନିଷ ଖାଇବାକେ ପଡବା। ଖାଇ ସାରିଲା ପରେ ଯେତେବେଲେ ମୁଇଁ ଭୋମିଟିଂ କରମି, ବାନ୍ତି କରିଦେମି, ତାପରେ ଜିନିଷଟା କ୍ଲିୟର ହେବା। ବାକି ସେଟା କେତେବେଲେ ହେବା, ସେଟାକେ ମୁଇଁ ୱେଟ୍ କରିଛେଁ। ହୋପ୍ ସୋ ଆଜିକାଲି ଭିତରେ ହେଇଯାଉ, ତାପରେ ମୁଇଁ ରିଲାକ୍ସ ହେଇଯିମି ପୁରା। ଆଉ ମେଡିସିନ ମତେ 1 ମନ୍ଥ ଯେନ୍ତା ହେଲେ କଣ୍ଟିନ୍ୟୁ କରବାକେ ପଡବା। ଦେଖୁଁ, ଏତେ ତ ଚାଲିଯିବାଟା ବି ପସିବଲ ନି ହେବାର ମୋର୍ ଲାଗି। ତ ଘରେ ଯଦି କିଛି ହେବା ତ କର୍ମା, ନା ତ ଫେର୍ ଏହେଦେ ଏଜ୍ ୟୁଜୁଆଲ। ଆଉ ମୁଇଁ ବାହାରି ବୁରା କିନା ଯେତେବେଲେ ସୁଟ୍ କରବାର ଥିସି, ବାହାରି ବୁରା ଦେସି ଟିକେ, ପାଉଡର ପୁଡରା ଟିକେ ଲେପି ହେଇ ଦେସି। ତ ଲୋକ୍ କହେସନ୍, "ଠିକ୍ ତ ଅଛ, କାଣା ହେଲା?" ତ ପ୍ଲିଜ, ଇଂଲିଶ ପଦେ କହେମି ବୋଲିଥିଲି ଯେ ଥାଇ ଦଉନ୍। ଘରକେ ପଲେଇ ଆସବେ, ସିଚୁଏସନ ଦେଖି ପକାବେ। ଆଉ ଏନ୍ତା ନାଇଁ କି ମତେ କ୍ୟାମେରା ସାମନାକେ ଏନ୍ତା ଅଡ୍ ହିସାବେ ଆସବାର୍ ଲାଗି, କାନ୍ଦଲା ହିସାବେ ଆସବାର୍ ଲାଗି, ଅର୍ ବାଉରି ହେଇକିନା ଆସବାର୍ ଲାଗି ଏତେ ଭଲ୍ ନାଇଁ ଲାଗେ। ଫିଭର ମାନେ ଦିହି ଖରାପ ଅଛେ ମାନୁଛୁ, ବଟ୍ ଯାଇକିନା ଯଦି ଦର୍ପଣ ସାମନାରେ ଟିକେ ଭଲ୍ ହେଇପାରୁଛୁ ତ ହେଇଦେବାର କଥା, ମତେ ଏନ୍ତା ଲାଗ୍ସି। ତ ପଲେଇ ଆସଲି ଆଉ ମନର କଥା ବି କହିଦେଲି। ତ ପ୍ଲିଜ ସମସ୍ତଙ୍କୁ ରିକ୍ୱେଷ୍ଟ, ଇ ୟୁଟ୍ୟୁବ ବାଲା ଯାହା ବି ଡାଏଟିଂ ପ୍ଲାନ୍ ଅଛେ, ବିଲକୁଲ ବି ନାଇଁ କରବେ। ସବକନୁ ବେଷ୍ଟ ତରିକା ହଉଛେ ସଫିସିଏଣ୍ଟ ପାନି ପିମା, ଛାନଲା ଜିନିଷ, ବାହାରର ଜିନିଷ, ମଇଦା ଜିନିଷ, ଚିନିକେ ଆଭଏଡ କରମା, ଆଉ ଟିକେ ଟିକେ ଏକ୍ସରସାଇଜ କରମା। ତ ହେନ୍ତେ ସ୍ଲୋ ଷ୍ଟେଡିରେ ଶୁଖି ଯିମା। ଆଉ ଏନ୍ତା ଲଙ୍ଗ ଜମ୍ପ ମାରମା ବେଲେ ଗୋଡ଼ ହାତ ଭାଙ୍ଗବାର ବହୁତ ଚାନ୍ସେସ୍ ଅଛେ। ଆଉ ତାର ବାହାରେ କିଛି ଯଦି ସବଷ୍ଟିଚ୍ୟୁଟ ନଉଛନ୍ ତ ଗୁଡ୍ ହେ, ନେଇ ପାରୁଛନ୍, ଭଲ କଥା, ବଟ୍ ଲଙ୍ଗ ରନରେ ସେଟା ବି ଦିହି ଲାଗି ବହୁତ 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 ହାନିକାରକ ହେ। ତ ଏତ୍କି ଏକା ଜିନିଷ ଶିଖଲି ମୁଇଁ ମୋର୍ ଇ ଏକ୍ସପିରିଏନ୍ସରୁ। ତ ଦେଖସି କେତେ ଜଲଦି ଠିକ୍ ହଉଛେ, ଆଉ ଆଶା କରୁଛେଁ ଜଲଦି ଠିକ୍ ହେଇଯିମି। ତ ଆଜିର ଭିଡିଓକେ ଇନ ରଖମା। ଯଦି ଭିଡିଓଟା ଭଲ ଲାଗଲା ତ ପ୍ଲିଜ ଲାଇକ୍ କରିଦେବେ। ଆମର ସୋଫା କେନ୍ତା ହେଲା କମେଣ୍ଟରେ ସିଓର ବତାବେ। ଆଗରୁ ଏକା କହିଥିଲି, ମିଡିଲ କ୍ଲାସ ଲୋକ, ନୂଆ ଜିନିଷଟେ ଘରକେ ଆସଲା ଆମେ ବହୁତ ଖୁଶ ହେଇଯାଏସୁଁ। ତ ଫ୍ୟାମିଲି ମେମ୍ବର ସମସ୍ତେ ବହୁତ ହି ଖୁଶ ଅଛୁ ସୋଫାକେ ନେଇକିନା, ଆଉ ଆପଣ ମାନେ ବି ସିଓର ଖୁଶ ହେଇଥିବେ। ତ ବତାବେ କେନ୍ତା ଲାଗଲା। ଆଉ କାଲି ଫେର୍ ଭେଟ ହେମା ଆର୍ ଗୁଟେ ନୂଆ ଫ୍ରେଶ ଆଉ ବାଇଗନ ବାଲା ରେସିପିକେ ନେଇକିନା। ତ ରହିଲି ଆଜି, ଜୁହାର।